ମୋହନ ମାଝୀ ନିଜେ ବି କହିଛନ୍, ଆଉ କରବେ କାମ, ଆମର ଆଶା ଅଛେ ଆଜ୍ଞା। କୁଶଧ୍ୱଜ କଟା। କେନୁ ଆଇଛ ଇଟା? ଧରମପୁରରୁ। ଆଚ୍ଛା, ଏ ଇଲେକ୍ସନ ମାହୋଲ ଲାଗି ଦେଖି ଯାଇଛ ମୁଖ୍ୟମନ୍ତ୍ରୀକେ? ହଁ। ହଁ? କାଁ କହେବ? ଆମର ମୁଖ୍ୟମନ୍ତ୍ରୀ, ସାରା ଓଡ଼ିଶାରେ ତ ମୁଖ୍ୟମନ୍ତ୍ରୀ ଗଠନ ହେଇସାରିଛେ, ଇଟା ଗୁଟେ ଉପନିର୍ବାଚନ ହେଇଛେ, ତେଣୁକରି ଜୟ ଢୋଲକିଆକେ ବହୁମତ ଭୋଟ ଦେଇକରି ଆମେ ଜୟଯୁକ୍ତ କରାମା। ଆଉ ଆମର ରାସ୍ତା ଘାଟ, ପାଣି ସବୁ ବ୍ୟବସ୍ଥା ହବ ବୋଲିକରି ଆମର ଆଶା ଅଛି। ଆଉ ପହଲା ହେତ୍କି ନାଇଁ ଥିଲେ ଆଜ୍ଞା, ଏବେ ହେବା ବୋଲିକରି ଆମର। କେତ୍କି ଥିଲା ପହଲା? ଆଗେ ବହୁତ କମ୍ ଥିଲା। ଆଉ କାଣା, ଯେନ୍ କି ହସ୍ପିଟାଲ ନେ ଡାକ୍ତର ନାଇଁ ନା, ଡାକ୍ତର ମାନେ ପୁରା ସୁବିଧା କରବେ। ତାପରେ ପାଣି ଲାଗି ବହୁତ ଅସୁବିଧା ହଉଛେ, ପାଣି ଲାଗି ବି ସୁବିଧା କରବେ, ଆମର ଆଶା ହେତ୍କି। ମୋହନ ମାଝୀ କହିଛନ୍ କି ତାଙ୍କର ଏଟା ନିଜର, ନିଜେ ନୂଆପଡ଼ାକେ ନିଜର ଭାବିକରି ଦେଖବେ ବୋଲି। ନାଇଁ। ଆପଣମାନେ? ହଁ, ଦାବି କରି କରି ଦେଖବେ। ମୋହନ ମାଝୀ ନିଜେ ବି କହିଛନ୍, ଆଉ କରବେ କାମ, ଆମର ଆଶା ଅଛେ ଆଜ୍ଞା।